Hello, welcome to SR Mobile Balangir. ଭାଇ ମାନେ, ଯେନ୍ତା ଜାନିଛନ୍ ଆପଣ ମାନେ, ଆମର ପାଖେ ଆଇଫୋନ ର ପୁରା ଭରପୁର ଷ୍ଟକ୍ ଅଛେ। ଆଉ ଏଥର ଯେନ୍ ଅଫର ଚାଲିଥିଲା, ପ୍ରି ବୁକିଂ ଯଦି କରୁଛ କେନ୍ ମଡେଲ ବି, ତମକୁ ଏକ୍ସଟ୍ରା ଡିସକାଉଣ୍ଟ ମିଲବା। ସେଥିର୍ ଲାଗି ବୋଲି ବହୁତ ସାରା ଭାଇ ମାନେ ଆସିକରି ବୁକିଂ କରି କରି ଯାଇଛନ୍ ଫୋନ ମାନେ। ଯେନ୍ତା କି ଏଇଟା ଗୋଟେ ଭାଇ ବୁକିଂ କରିଛନ୍ ଆଇଫୋନ 11 ପ୍ରୋ ଟେ, ସୁମନ ଛତ୍ରିଆ ବୋଲିକରି ପାଟନାଗଡ଼ରୁ ଆସିକରି ବୁକିଂ କରି କରି ଯାଇଛନ୍। ତାପରେ ଆଉ ଗୋଟେ ଭାଇ ଆସିଥିଲେ ଆକାଶ ପଣ୍ଡା, ଯେ କି ତୁଲଣ୍ଡିର, ସେ ଗୋଟେ XS ନେଇଛନ୍, ଯେନ୍ଟା ବୁକିଂ କରି କରି ଯାଇଛନ୍, ଆଉ ବଢ଼ିଆ କଣ୍ଡିସନ ର ବଢ଼ିଆ ରେଟ୍ ରେ ପାଇଛନ୍। ଆଉ ଜଣେ ଆସିଥିଲେ 100% ବ୍ୟାଟେରୀ ହେଲ୍ଥ ବାଲା ଆଇଫୋନ 13 ନେବାର୍ ଲାଗି, ସେ ଆଇଥିଲେ ସକମାରୁ, ଆର୍ ସ୍ପେସିଆଲ ଖାଲି ଆଇଫୋନ 13 ଲାଗି ଏକା ନେଇ ଆସିଥିଲେ, ଆର୍ ତାହାକୁ ବି ବଢ଼ିଆ ରେଟ୍ ରେ ମିଲିଛେ, ସେ ବି ବୁକିଂ କରି କରି ଯାଇଛନ୍। ଆହୁରି ବି କେତେଟା ଭାଇ ମାନେ ଅଛନ୍, ଯେନ୍ ମାନେ କି ସମୀର ରଣା, ଆକାଶ କଲତା, ଶିବାନନ୍ଦ, ବଲାଙ୍ଗୀର ବରପାଲିର ବି ଆସିଛନ୍, ବରପାଲି ପଡ଼ାରୁ ବି, ହେଲା, ପ୍ରବୀଣ ପୁଟେଲ, ଯେ କି କୁସମେଲରୁ ଆସିଥିଲେ। ଆଉ ଜଣେ ଏଇଟା ମଡେଲ ନେଇଛନ୍ XS, ଯେନ୍ଟା କି 64 ଜିବିର, ନିତେଶ ଭୋଇ ବୋଲିକରି ବରଗଡ଼ରୁ ଭାଇ ଖାଲି ଆସିକରି ଏଇଟା ବୁକିଂ କରିକରି ଯାଇଛନ୍। ତାକର ପାଖେ ପଇସା ଆଭେଲେବୁଲ ନାଇଁ ହେଇପାରା, ସେଥିଲାଗି ସେ ଆସିକରି ପଛେ ନେଇକରି ଯିବେ 2-3 ଦିନ ପରେ। ଆଉ ଗୋଟେ ଯେନ୍ଟା ଆଶୁତୋଷ କର, ସେ ସୁତପଡ଼ାରୁ ଆସିଥିଲେ ଭାଇ, ଆମର ବଲାଙ୍ଗୀରର ଏକା। ଆଉ ମୋବାଇଲଟା ବଢ଼ିଆ କଣ୍ଡିସନରେ ପାଇଲେ, ସେଥିଲାଗି ବୋଲିକରି ସେ ଆସିକରି ବୁକିଂ କରିକରି ଯାଇଛନ୍। ଆଉ ଜଣେ ଯେନ୍ଟା କି ଅଂଶୁମାନ ତାଣ୍ଡି, କେସିଙ୍ଗାରୁ, ସେ ଖାଲି ଖାସ୍ ଖାଲି ବୁକିଂ କରିଛନ୍ ଅନଲାଇନ କଲ୍ କରି କରି, ପେମେଣ୍ଟ ପଠେଇ କରି। ତ ଆପଣ ମାନେ ବି ଯଦି ଚାହିଁବେ, ଅନଲାଇନ କଲ୍ କରବେ, ବୁକିଂ କରିପାରବେ, ଫୋନ ପେ ରେ ଫୋନ ପେ କରିପାରବେ, ଆଉ ଆରାମସେ ମାତ୍ର 500 ଟଙ୍କା ଦେଇକରି ଯେନ୍ ବି ମୋବାଇଲ ଚାହିଁବେ ବୁକିଂ କରିପାରବେ। ଖାଲି ଆଇଫୋନ ବୋଲି ନାଇଁ, ଆଣ୍ଡ୍ରଏଡ ବି ଚାହିଁବେ ବୋଇଲେ ଆପଣ ବୁକିଂ କରିପାରବେ। ଆଉ ଆପଣ ଯଦି ପ୍ରି ବୁକିଂ କରୁଛନ୍ ଯେନ୍ ବି ମଡେଲ, ସେଥିରେ ଆପଣଙ୍କୁ ଏକ୍ସଟ୍ରା ଡିସକାଉଣ୍ଟ ମିଲବା।